ଜୟ ମା ସମଲେଇ। ଆଜି ଆମେ ନୂଆଖାଇ ଲାଗି ଗାଁ ସଫା କରୁଛୁଁ। ସେଥିର୍ଲାଗି ମୋର୍ ଭାଇ ଗୁଟେ ଆସିଛନ୍, ସେ ବି ନିଜେ ମୋର୍ ସାଙ୍ଗେ ସଫା କରୁଛନ୍। ଆଗରୁ ତ ପ୍ରତିବର୍ଷ ଏନ୍ତା ସଫା କରସୁଁ, କିନ୍ତୁ ଇ ବର୍ଷ ବି ଆମେ ମୋର୍ ଭାଇ ଗୁଟେ ପାଇଲି, ସେ ମତେ ସାହାଯ୍ୟ କରୁଛନ୍। ଆର୍ ତାଙ୍କର୍ ସାଙ୍ଗେ ମୁଇଁ ଆଜି ଗାଁର ସଫା ସୁତରା କରୁଛୁଁ। କାଲି ଆମେ ନୂଆଖାଇ ଖାଇମୁ। ହେଲା। ସେ ବାବୁଟା ଟିକେ ଭଲ କରି କର। ଦାଦା, ଇଟା ନୂଆଖାଇ ଲାଗି ସଫା ସୁତରା କରୁଛ? ହଁ, କାଲିକା ତ ନୂଆଖାଇ ବୋ। ହେଥିଲାଗି ଟିକେ ସଫା ସୁତରା କରିଦେସି ବୋଲୁଛେଁ। କେତେ ବେଲୁ ଆସିଲୁ ଆର୍ ଗାଁ ସାରା ସବୁ ସଫା ସୁତରା କରିଦେଲନ? ଇଟା କାଲି ରାତି ଆସିଲି ରେ ବାବୁ। ତୁମର ଦେହ ସାରା ତ ଝାଲ ଘମ ଘମ ଦେଇଦେଲାନ। ଏ ବୋ, ହେନ୍ତା ହେସି, ସଫା ସୁତରା କଲେ ନି ହେବା କେଁ ବୋ? ଟିକେ ଗ୍ଲୁକୋଜ ପାନି ପିଇ ଦିଅ ଟିକେ କାକା, ଧର। ନାଇଁ ବୋ, ନି। ନାଇଁ, ବିସ୍କୁଟ ଟିକେ ଅଛେ, ଖାଇଦିଅ। ଏ ବାବୁ, ତୁଇ ମୋର୍ ଲାଗି ଏତ୍କି ସଫା କରୁଛୁ କେଁ ବୋ? କାକା, ନି କଲେ କାହାକେ କର୍ମା କାକା? ମୋର୍ ସାଙ୍ଗେ ଆଉ ଜଣେ ଦି ଜଣ ଥିଲେ ବୋ। ହଁ କାକା। ଯେ କାଁ କରବୁ, ସେମାନେ ତାଙ୍କର କାମ ଲାଗି, କାଲି ନୂଆଖାଇ ତ, ହଁ। ହେଥିଲାଗି ସମସ୍ତେ ପଲାଲେ। ବେଲେ ମୁଇଁ ପ୍ରତିବର୍ଷ କରସି, କାଁ କରମି, ଉଇଁଆ ଲୋକ୍ ଆର୍ କେତେ ଭରସା କରବୁ? ହଁ। ବେଲେ ନିଜେ ସଫା ସୁତରା କରିଦେସି, ହେଥିଲାଗି ହେନ୍ତା ହଉଛେ। ଠିକ୍ ଅଛେ ରେ ବାବୁ, ହେଁ? ଠିକ୍ ଅଛେ। ଠିକ୍ ଅଛି। ହେଲା, ଅନେଇ ଟିକେ। ହଁ, ବେସ୍, ହେଲା, ସେ ଦେ, ବନ୍ଦ କରିଦେ, ମୁଇଁ ଠିକିରି ଆସି। ଭରି ଦେଲା, ଚେଁ କରବ। ନାଇଁ ରେ ବାବୁ। ହଁ? ବନ୍ଧ ଆଡ଼େ ଟିକେ ଆଏବୁ, ଯଦି କାଗଜ ପତର କାଣା ଭାଙ୍ଗ ଡୁବି ଯିବା, ମଇଳା। ହଁ, ଇ ସରଫ ଜରି ଜୁରା ଯେନ୍ ଅଛେ। ଟିକେ ଭଲ୍ ଲାଗେ। ହଁ। ଟିକେ ସେଥିର୍ ଲାଗି ଟିକେ ସଫା ଟିକେ ହେଇଦେଲୁ ବେଲେ ଭଲ୍ ଲାଗ୍ସି। ଭଲ୍ ଲାଗ୍ସି। ହଁ, ଆଚ୍ଛା ତ। ପୁରା କ୍ଲୋଜ୍। ରଫାର। ପୁରା ପାଖ ଘିଚ୍, ଟିକେ ନିକି ନେବୁ। ମୋର୍ ସଡୁ ପିପିଲି ରେ। ଆର୍ ସେ କେନ୍ତା ସଡୁ କେନ୍ ବିହା ହେଇଛେ ସେ ଗାଁ। ତାକର୍ ନାନୀ ରେ। ଓ, ହେନ୍ତା ବୋଇଲେ ନାଇଁ। ତାର୍ ସଡୁ କେନ୍ ତାର୍ ନାନୀ ବିହା ହେଇଛେ ବୋଇଲେ କେନ୍ତା?